ମାଇ ଗଡ୍, ଏଇଟା ହଉଛି ଆମର ହେଲମେଟ। ऐसे में बड़ा सख्त लौंडा। लेकिन यार, यहाँ मैं पिघल गया। DJ Infuse. Hello दोस्तों, गुड मॉर्निंग, ଜୟ ମା ସମଲେଇ। Welcome back to our ଏକ अनदर ବାଲା ବ୍ଲଗିଂ ଭିଡ଼ିଓ ପେ ଦୋସ୍ତ। ତ କେନ୍ତା ଅଛ ସମସ୍ତେ? I Hope କି ସମସ୍ତେ କୁଶଲ ଆଉ ମଙ୍ଗଳ ହେଇକିନା ଥିବ। ମୁଇଁ ବି ବଢ଼ିଆ ଅଛେ। ବାକି ବହୁତ ଏକ୍ସାଇଟେଡର କଥା ଗୁଟେ କହବା ଲାଗି ଯାଉଛେ ତମର ମନକେ ଲାଗି, ଖାସ କରି ଆଉ ଗୁଟେ ଜିନିଷଟା ଆନି କରି ଆସିଛେ। ଆଉ ଦେଖ, ଓ ମାଇ ଗଡ୍, ଏଇଟା ହଉଛି ଆମର ହେଲମେଟ। ଇଏ ବନିବାଲା ଦାଦାର ଗାଡ଼ି ଆଜକା ନେଇ କରି ଯାଉଛୁ ଆମେ ବହୁତ ଦୂରକେ। ଆଉ କେନ୍ ନକେ ଯାଉଛୁ ସେଟା ତମେ ଜାନି ପାରୁଛ ନା ଥମ୍ବନେଲ୍ ଦେଖିକରି। ତ ରାଇଡିଂ ବାଲା ବ୍ଲଗିଂ ହେବା, ଆଉ ସେନ ରିଆକ୍ସନ ବାଲା ବ୍ଲଗିଂ ହେବା। ତ ଚଲୋ ଗାଇଜ, ଚଲେ ଉଧର, ଆଉ ଉଧର ରିଆକ୍ସନ ବି ନେମା, ମଜା ବି କର୍ମା, ଆଉ ଆସ୍ମା। ଆଉ ଅତି ଦୁଃଖର କଥା ଗୁଟେ ବି ହେଇଯାଇଛେ, ସେଟା ଲାଷ୍ଟରେ କହେମି। ତ ଚଲୋ ଗାଇଜ, ଚଲତେ। ସବୁ ମୁସ୍କିଲକେ ସାମନା କରି କରି ଯିବାକେ ପଡ଼୍ସି ଆମକେ, ତ ଯୋଉ କିଛି କଥା ନାଇଁ। ଏନ୍ତା କାଦୋ ରାସ୍ତା ମାନେ ପଡ଼ବା ବୋଲେ ମୁଇଁ ହ୍ୱାଇଟ୍ ବୁଟ୍ ପିନ୍ଧିମି, ପୁରା ସବୁ ମଇଲା ହେଇଯିବା ନା। ଏଇଟା ହଉଛି ଆମର ରେଲୱେ ଷ୍ଟେସନ, ଯେନ୍ଟାକି ଲାଠି ବସ୍ତା ବସବାର୍ ଲାଗି ଅଛନ୍। Oh my God! Wow! ଆରେ, କେହିଁ ଯାଉଛ? କାହିଁ ଯାଉଛ? ଦହି ବିକି। ଦହି ବିକି। ओह यार, यार ये कितनी औसम है यार। ऐसे में बड़ा सख्त लौंडा हूँ। लेकिन यार, यहाँ मैं पिघल गया। सुकून का नाम सुना है? हाय हाय, इतना सुकून। ଦହି ବିକି, ଆଚ୍ଛା। ଦହିଟା ସିଷ୍ଟର ମାନେ ଦହି ବିକି ଯାଉଛନ୍। ସରି ୟାର, ସିଷ୍ଟର ମାନଙ୍କର ଲାଗି କିଛି ଦେଇ ନି ପାରଲି ନା। ଆଚ୍ଛା, ଇନ ସେ ଯେନ୍ ଯାତ୍ରାଟା ହଉଥିଲା ଦହି ବିକି, ଇଆଡ଼େ ଦେଖ ସିଷ୍ଟର ମାନେ ବି ଯାଉଛନ୍। ଆରୁ ଇଆଡ଼େ ଯାତ୍ରା ଥିଲା, ମୁଇଁ ଦେଖି ଆସି ନାଇଁ ପାରଲି ନ, ଫିର୍ ବି ଯଦି ବି ହେବା ବେଲେ କିନି, पर एक बार ଟ୍ରାଏ କରମି ଆସବା ଲାଗି। ଯାତ୍ରା ସରଲା କେନ୍ତା ସେଟା ତ ନି ଜାନି। ଛୋଟ ଛୋଟ ଛୁଆମାନେ ଅଛନ୍। କାହିଁ ଯାଉଛ ସିଷ୍ଟର ମାନେ? କାହିଁ ଯାଉଛ? ଦହି ବିକି? ଆଜି ଯାତ୍ରା ସରିଗଲା କାଏଁ? ନି ସରବାର ତାହେଲେ? କେତେ ତାରିଖ ସରବା? आई, हे भगवान, तेरी लीला अपरंपार है। DJ Infuse. Petrol ଟିକେ ପକାମା। Wow! Beautiful! Petrol pump ବାଲା ଟିକେ ପେଟ୍ରୋଲ ପକାମା। ହାୟ, ହାୟ, ହାୟ। ହଁ। ଏଖନ୍ ଆମର ପେଟ୍ରୋଲ ଟିକେ ଡାଲମା, ଯେତେ ଜରୁରତ ଅଛେ ହେତ୍କି ଡାଲମା। ହଁ, ଦେଖ, I love Latur. Market ଯାଏସନ୍ ଲୋକମାନେ, ଏନ୍ତା ଗାଡ଼ି ଥି ମାର୍କେଟ। यही तो है हमारा नरसिंहनाथ जाने की रास्ता, रूट। और हम उधर जाएंगे शायद। कुछ खरीद, oh my God। ଆରେ ଭାଇମାନେ, କାଣା କି ଲଟକେଇ ଦେଇଛନ୍ ନା ବୋ? ତ ଫାଇନାଲି ଆମର ଗାଡ଼ିକେ ଇନ ପାର୍କିଂରେ ରଖିଦେନୁ। ଦେଖ, କେତେ ପାର୍କିଂ ବି ଭିଡ଼ ଭାଡ଼ ଅଛେ, ହ୍ୟାଣ୍ଡେଲ ଟିକେ ଲକ୍ କରି କରି ଯିମା। Oh my God, finally ପହଞ୍ଚି ସାରଲୁ ନା ଆମେ। ଫାର୍ଷ୍ଟ ରାଇଡିଂଟା, ସଫରଟା ବହୁତ ମଜା ଲାଗବା ଆଉ ମଜା ବି ଲାଗୁଛେ। ଆଚ୍ଛା ଦେଖ, ପାର୍କିଂ ବହୁତ ଭିଡ଼ ଅଛେ। Oh my God, ପାର୍କିଂରେ ଆମେ ଗାଡ଼ିକେ ଲଗେଇ ଦେଇ ସାରଲୁ ନା, ଇହାଚିନ୍ ଭିଡ଼ ଭାଡ଼ ଯାତ୍ରାକେ ଯିମା, ରିଆକ୍ସନ୍ ନାଇଁ, ଆରୁ ଦର୍ଶନ ବି କରି କରି ଯିମା। ଆର୍ ସମସ୍ତଙ୍କୁ ମୁଇଁ କହବା ଲାଗି ଚାହିଁବି କି ଗାଇଜ୍, ଇ ବ୍ଲଗିଂ ଭିଡ଼ିଓଟା ବହୁତ ମସ୍ତ ହେବା, ତ ଏଣ୍ଡ ତକ୍ ଦେଖବା ଲାଗି ଚେଷ୍ଟା କରବ, ଆରୁ ଏଣ୍ଡ ତକ୍ ଦେଖବ, ତୁମର ମନକର ଲାଗି ଭିଡ଼ିଓଟା ବନାବା ଲାଗି ମୁଇଁ ଖାସ୍ କରି ଆସିଛେ। ଆଉ ଇଟା ମୋର ଫାର୍ଷ୍ଟ ବାଲା ରାଇଡିଂ ଥିଲା, ତ ଚଲୋ ଗାଇଜ୍, ବ୍ଲଗିଂ କର୍ମା। मेरे को जाना पड़ेगा। ତ ଗାଇଜ୍, ଭିଡ଼ିଓଟାକେ ଇନ ଏଣ୍ଡ କରିଦେମା ନା। ଆଜିର ଟପ୍ ଫାଇଭ୍ କମେଣ୍ଟ ଟିକେ ଦେଖମା ଯୋଉ। କାଏଁଥିର୍ ଲାଗି ଏଣ୍ଡ କରୁଛେଁ, ତାର ମତଲବ ହେଲା କି କାମ କରବା ଲାଗି ଟିକେ ମତେ ଫୁରସତ ନି ମିଲବାର ଏଡିଟିଂ ଲାଗି। ଆଉ ଇଥିର୍ ପାର୍ଟ 2ଟା ବହୁତ ଜଲ୍ଦି ଆସବା, ଯେନ୍ଟା କି ନେକ୍ସଟ ୱିକ୍ରେ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖିଥ ପାର୍ଟ 2 ଭିଡ଼ିଓ ଦେଖବାର୍ ଲାଗି। ତ ବହୁତ ଜଲ୍ଦି ଆସବା ମେରି ଜାନ। ଲଭ୍ you, Tata. ତ ପହଲା କମେଣ୍ଟ କରିଛନ୍ ଅଷ୍ଟମୀ ମାଝୀ, ଯେ କି କମେଣ୍ଟ ଲେଖିଛନ୍, "ବହୁତ ସପୋର୍ଟ କର ପ୍ଲିଜ୍, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କର" ବୋଲିକରି ସେମାନେ କହିଛନ୍। ମୋର୍ ଲାଗି ଏତେ ପ୍ୟାର ସା କମେଣ୍ଟ କରିଥିବା ଲାଗି ବହୁତ ସାରା thank you. ତାରପରେ କମେଣ୍ଟ କରିଛନ୍ ମଦନ ମାଝୀ, ଯେ କି କମେଣ୍ଟ ଲେଖିଛନ୍, "ମାଇଣ୍ଡ ବ୍ଲୋଇଂ ଦା, Q&A ଭିଡ଼ିଓଟା କେବେ ଆସବା, ମୁଇଁ ୱେଟିଂରେ ଅଛେ" ବୋଲିକରି ସେମାନେ କହୁଛନ୍। ତ Q&A ଭିଡ଼ିଓଟା ଦୁଇ ତିନିଟା ବ୍ଲଗିଂ ଡାଲି ସାରଲା ପରେ ଆସବା, ତ ଯାହା ଯାହା କିଛି ପଚରାବାର ଅଛେ ବୋଲେ ପଚରି ପକେଇଥାଅ। ତାରପରେ କମେଣ୍ଟ କରିଛନ୍ ଗୋବର୍ଦ୍ଧନ ଦା, "ଭିଡ଼ିଓ ପୁରା ମସ୍ତ ଲାଗୁଛେ, ହେଲେ 100K ଯିବାର କଥା" ବୋଲୁଛନ୍। ତ ତମର ମନକର ସପୋର୍ଟ ଥିବା ବୋଲେ ସିଓର 100K କାଣା ମିଲିୟନ ବି ଯିବା। ତ ଏନ୍ତା ସପୋର୍ଟ କରୁଥ, thank you so much. ତାରପରେ କମେଣ୍ଟ କରିଛନ୍ ଶୁଭାକର, ଯେ କି କମେଣ୍ଟ ଲେଖିଛନ୍ କି ଯାତ୍ରା ସରଲା ପରେ ବହୁତ ଦିନ ପରେ ଭିଡ଼ିଓଟା ଅପଲୋଡ଼ କରିଛେ ବୋଲିକରି। କାଁ କରବ ଦୋସ୍ତ, ମୋର୍ ଭିଡ଼ିଓ ଏକା ଏନ୍ତା ହେ, କାଁ ବାଜେ ବୋଲେ ୱିକଲି ବ୍ଲଗିଂ ହେ ତ ଟିକେ ଲେଟ୍ରେ ଡାଲବାର ପଡ଼ସି। ଏବେ ଦେଖମା ଲାଷ୍ଟ କମେଣ୍ଟ, ଯେ କି ପିଣ୍ଟୁ ପୋଡ଼ କମେଣ୍ଟ କରିଛନ୍, "ଜୁହାର ଦା, ଜୟ ମା ସମଲେଇ, ଜୟ ମହାକାଲ, ବହୁତ ଭଲ ଲାଗଲା, ବେଶୀ କରି ତମର ମେକାଖିଆ ରିଆକ୍ସନ୍, ଲଭ୍ you ଦା।" ଲଭ୍ you two ମୋର୍ ଭାଇ, ମେକାଖିଆ ଏନ୍ତା ବହୁତ ଭଲ ଲାଗବା ଏକା। ଦେଖ ଦେଖ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଥ, ପାର୍ଟ 2 ଭିଡ଼ିଓଟା ବହୁତ ଜଲ୍ଦି ଆସବା। Thank you so much, love you.